ତ ଭାଇ ଲୋକ୍, ଏଭରି ଭିଡ଼ିଓ ଆମେ ରିଭ୍ୟୁ କର୍ମା ଗୁଟେ ଏନ୍ତା ମୁଭି ଆବାଉଟ୍‌ରେ, ଯେନ୍ଟା ଦେଖଲା ପରେ କି ମୋର୍ ଦିମାଗ ପ୍ରୋସେସ୍ ନି କରି ପାରବାର୍। ତ ମୁଇଁ କଥା ଲାଗୁଛେଁ ରିସେଣ୍ଟଲି ବଲିଉଡ୍ ଇଣ୍ଡଷ୍ଟ୍ରିରେ ରିଲିଜ୍ ହେଇଥିବା ବନ୍ଦର ମୁଭି ଆବାଉଟ୍‌ରେ, ଯେନେ କି ଲିଡ୍ ରୋଲ୍ ଦେଖବାର୍ ମିଲା ବବି ଦେଓଲକେ। ବାକି ମୁଇଁ ତ ଦେଖି ସାରିଲିନ ମୁଭି, ତ ଚାଲ ଫଟାଫଟ ରିଭ୍ୟୁ କର୍ମା କି ଓଭରଅଲ୍ ଏକ୍ସପିରିଏନ୍ସ ତମକୁ କେନ୍ତା ଫିଲ୍ ହେବା, ଏଣ୍ଡ କାଣା ଇ ମୁଭି ତମକୁ ବନ୍ଦର ବନେଇ ପାରବା କି ନି। ସୋ ୱେଲ୍, ହେଲୋ, मेरा नाम है ସିନେ ଟକ୍କର ଏଣ୍ଡ बार बार हमारा टक्कर। ସୋ ଗାଇସ୍, ଅଲମୋଷ୍ଟ 2 ଆୱାର୍ସ ଲଙ୍ଗ୍ ମୁଭିର ଷ୍ଟୋରି ଫଲୋ କରସି ବବି ଦେଓଲକେ। ତ ହେସି ଇଟା କି ଗୁଟେ ଦିନ ସଡନଲି ଘର୍ ଡୋର୍ ବାଜସି ଏଣ୍ଡ ସଡନଲି ଦେଖବାର୍ ଲାଗି ମିଲସି ପୁଲିସ, ଏଣ୍ଡ ପୁଲିସ ଆସିସି ବବି ଦେଓଲକେ ଆରେଷ୍ଟ କରବାର୍ ଲାଗି। ଏଣ୍ଡ ଆରେଷ୍ଟ କରବାର୍ ରିଜନ୍ ଇଟା ଥିସି କି, ଜଷ୍ଟ ଏକ୍ଜାମ୍ପଲ୍, ତୁମର ଏକ୍ସ ଗର୍ଲଫ୍ରେଣ୍ଡ ତୁମର ଉପରେ ଝୁଟା ରେପ୍ କେସ୍ ଉପରେ ଇଲଜାମ ଲଗେଇଥିବା ଏଣ୍ଡ ତମକୁ ଫସେଇଥିବା ଝୁଟା ରେପ୍ କେସ୍‌ରେ, ଏଣ୍ଡ ସପୋଜ ତୁମର ଉପରେ ଚାର୍ଜେସ୍ ଲଗେଇଥିବା 376ର, ତ ତୁମେ ସେତେବେଲେ କାଣା କରବ? ଅବଭିୟସଲି ତୁମକୁ ଜେଲ୍ ଯାଇକେ ପଡ଼ବା। ହେନ୍ତା ହିଁ ବବି ଦେଓଲକେ ଜେଲ୍ ଯିବାକେ ପଡ଼ସି। ଏଣ୍ଡ ଭାଇ, ଜେଲ୍ ଗଲା ପରେ ଜେଲ୍‌ର ଏନ୍ତା ସିନ୍ ମାନେ ଦେଖା ଯାଇଛେ, ଏକଦମ ର ଏଣ୍ଡ ରିଏଲ୍। ଭାଇ, ତମେ ଯଦି କମଜୋର ଦିଲ୍ ବାଲା ହୋ ନା, ତ ତମକୁ ଦେଖିକରି ଘିନ୍ ଆସିଯିବା ଭାଇ ସାବ୍। ତାପରେ ପୁଲିସ, ମିଡ଼ିଆ ସିଷ୍ଟମ କେନ୍ତା ବବି ଦେଓଲକେ ବନ୍ଦର ବାଗି ନଚାସନ୍, ହେଟା ତ ଦେଖବାର୍ ହି ଲାୟକ ଥିସି। ଏଣ୍ଡ ଦେଖିକରି ଦିମାଗ ଖରାପ ହେଇଯିସି। ଆଉ ସବୁବେଲେ ଦିମାଗରେ ଗୁଟେ କ୍ୱେଶ୍ଚନ୍ ଚାଲୁଥିସି କି କାଣା ସତରେ ବବି ଦେଓଲ ତାର୍ ରେପ୍ କରିଥିସି କେଁ? ଭାଇ ସାବ୍, ମୁଇଁ ତ କହେବି କି ସବୁ ପିଲାକେ ମୁଭି ଦେଖବାର କଥା। ଏଣ୍ଡ ମୁଭି ଦେଖଲା ପରେ ତୁମେ ଇଟା ଜରୁର କହେବ କି ଆଇଜନୁ ମୁଇଁ କେନ୍ସି ଟୁକେଲ୍ କଥା ହିଁ ଲାଗେ। ଏଣ୍ଡ ତାରନୁ ବେଟର ହେବା କି ମୁଇଁ ଗେ ହିଁ ବନିଯିବି। ସୋ ଓଭରଅଲ୍ ମୁଭିର ପ୍ରେଜେଣ୍ଟେସନ୍ ଆବାଉଟ୍‌ରେ ନିଜର ପର୍ସନାଲ ଏକ୍ସପିରିଏନ୍ସ ସେୟାର କରିବି ବୋଇଲେ, ମୁଭି ତ ମତେ ବହୁତ ହି ଭଲ୍ ଲାଗଲା। ଇନଫ୍ୟାକ୍ଟ ମୁଇଁ ଯେତେବେଲେ ଦେଖୁଥିଲି ମୁଭି, ମୋର୍ ତ ଗୁଜବମ୍ପସ୍ ହିଁ ଆସିଗଲା। ବାକି ମୁଇଁ ତ କହେବି କି ଏନ୍ତା ମୁଭିକେ ମିସ୍ ନି କରବାର କଥା, ଏକ ବାର ଜରୁର ଦେଖବାର କଥା। ସୋ ସେଥିର୍ ଲାଗି ମୁଇଁ ମୁଭିକେ ଦେବାର୍ ଚାହେବି 10 ଆଉଟ୍ ଅଫ୍ 8। ବାକି ତୁମେ ଯଦି ମୁଭି ଦେଖି ସାରିଛ, ବତାବ କେନ୍ତା ଲାଗଲା, ଏଣ୍ଡ ତମେ କେତେ ଦେବାର୍ ଚାହେବ କମେଣ୍ଟ କର। So thank you so much for watching and don't forget to like and subscribe.